ଏ ସର୍ ତି ଅଂଶିକା ଗୁଧାମି। ତକେ ଗୁଧାମି ସର୍ ତି, କେନ୍ତା ଥଣ୍ଡା ଲାଗ୍ସି ସୋର୍ ପେହେବୁ। ଆର୍ କେ ମିଛେ ଗୁଧାମି କେଁ? ଆଜ୍ ବରଷ ପୁରଲା କେ ଆସିଛୁ ଆମେ ସର୍ କେ। ବରଷ ପୁରଲା କେ। ସରେ କେଁ? ହେବା। ହ୍ୟାଲୋ, ହାଇ, ନମସ୍ତେ, ଜୁହାର। ଜୟ ମା ସମଲେଇ। ନାଇଁ କହବାର୍ ବତେ, ଜୟ ମା ସମଲେଇ ନାଇଁ କହବାର୍ ବତେ, ମୋର୍ ତ ଭିଡିଓ ହିଁ ମାନେ ଷ୍ଟାର୍ଟ ନାଇଁ ହୁଏ। ଉହୁଁ, ଉହୁଁ ନାଇଁ କର, ହେ ସର୍ ଭଟା ଥି କେନ୍ ଲୋକ୍ ଜାମ୍ ଗଛ୍ ଜଗେଇଥିବା, ସେ ଗଛେ ଫେର୍ ଜାମ୍ ଫଲିଥିବା, ସେ ଗଛର୍ ଜାମ୍ ଫେର୍ ଏତ୍କି ଦିନ ତକ୍ ଥିବା ଯେ ମୁଇଁ ସେ ଗଛ୍ କେ ନାଇଁ ଦେଖବାର୍ ଆଜ୍ ତକ୍। ଆମେ କିନି ଯାଇଥିନୁ କୁବି ଡାଲ୍ ଘିନି ଆକ୍ଚୁଆଲି। ଆଗେ ଏନ୍ତା ଦିନ ହେଲେ ସେ ମୁଗଫୁଲି ବେର୍ ବେର୍ ନାଇଁ ନନି ଡାଲ୍ ତୁଲି ଯାଉଁ ଯେ। ଶୀତ୍ ମାସେ ଗାଧି ଆସ୍ଲେ ଆର୍ କପା ବେର୍ ଥି ବି ଯାଉଁ। ଶାଗ୍ ତୁଲି, ସେ ଛୋଟ୍ ଛୋଟ୍ ଗଛ୍ ଥିଲା ବେଲେ ନାଇଁ କେଁ? ଭାଲା ଖୁଟି ଶାଗ୍, ସେ ଗୁବି ଶାଗ୍ ମାନେ। ମୁଗଫୁଲି ମାନେ ବି ଜଗେଇଛନ୍ ଏବେ, ହେଁ। ପାଖେ ଆଖେ ନାଇଁ ନା, ନାଇଁ ହେଲେ ସେନ ଡାଲ୍ ଦୁଲା ତୁଲି ଯେତୁଁ ତ ଘିନି କରି ଖାଉଛୁଁ। ଆମେ ଯେନ୍ ଡାଲ୍ ମାନେ ରାନ୍ଧୁ ବି ନାଇଁ ଥି ମୁଇଁ। ଲୋକକେ ଦେଇଦଉଁ ଆମେ ବେଶୀ କରି। ଆମେ କାଣା ନାଇଁ ଦଉଥାଇ ଲୋକକେ କହ? ଆମର୍ ବେଲେ ନାଇଁ ମିଲୁଛେ। ଆମର୍ ବେଲେ ପରଲି ଏତ୍କି ଦେ ମଟର୍ ଚନା ଝୋଲ୍ ସବୁଦିନ ହଉଥିଲା ଏନ୍ତା ଦିନେ ନେ। ଏଥର ବେପାର୍ ନାଇଁ କରବାର୍ ବୋଲିକରି। କଞ୍ଚା ମଟର୍ ଚନା ଥି ଭେଜା ଦଉଁ ଆରୁ ନେ ଝୋଲ୍ କରି କରି ସୁରକୁଟୁଥିନୁ। ହଉଛେ ଡାଲ୍, ଆଲୁ, ବରି। ଦୁଇ ଦିନ ଆୟୁ ଅଂଶିକା ମୋର୍ ଭିଡିଓରେ ବେଶୀ ଟିକେ ଆସୁଛନ୍, ସେଥିର୍ ଲାଗି କିନି ମୋର୍ କମେଣ୍ଟ ବକ୍ସ ମାନେ ଅଫ୍ ହେଇଯାଉଛେ। ଯଦି ଯେନ୍ ମାନକେ ଜାଣା ବି ଜାଣବାର୍ ଅଛେ, ବୁଝବାର୍ ଅଛେ, ତ ମୋର୍ ଅଲଗା ଭିଡିଓରେ ଯାଇକରି ବି ଆପଣମାନେ କମେଣ୍ଟ କରିପାରବେ। ତ ଇନ ମୁଇଁ ବନଉଛେ ମ୍ୟାଗି। ମ୍ୟାଗି ନେସେ ଇପି ବୋଲ, ତ ମ୍ୟାଗି ମତେ ଭଲ୍ ନାଇଁ ଲାଗେ, ମତେ ଇପି ଭଲ୍ ଲାଗ୍ସି। ତ ପିଆଜ ମିର୍ଚା ଟିକେ ଭାଜି ଦେଲି। ଏକ୍ଚୁଆଲି କିନି ଆଜି ବନାବାର୍ ଲାଗି କିଛି ବି ନାଇଁ ଥିଲା। ମୁଇଁ ତ ଭାବୁଥିଲି ଆଜ୍ କିଛି ବି ନାଇଁ ବନା ହେନା, ଫିର୍ ଭାବଲି ଯେ ଇପି ଟିକେ ବନେଇ ଦେସି। ତ ସବୁବେଲେ କିନି ମ୍ୟାଗି ମ୍ୟାଗି ଏଖା ମୁହଁରୁ ବାହାରିସି, ଇପି ଟିକେ ମୁହଁରୁ ନାଇଁ ବାହାରେ, ତ ସେଟା ନେଭର ମାଇଣ୍ଡ। ତ ଇଟା ତାପରେ ନୁନ୍ ଟିକେ ଦେଇଦେନି। ତ ଭାବୁଥିନି ମସଲା ଦେଇଦେମି ନାକେ ବୋଲିକରି, ତାପରେ ଭାବଲି ନାଇଁ, ତେଲରେ ତ ମସଲା ପୁଡ଼ି ଯିବା, ଟେଷ୍ଟ ବିଲକୁଲ ନାଇଁ ଲାଗେ। ତାପରେ ପିଆଜ ଟିକେ ଭାଜି ହେଲା ପରେ ସେନ ଦେଇଥିଲି ମୁଇଁ ପାତଲ ଘଣ୍ଟା। ପାତଲ ଘଣ୍ଟା ଦେଇକରି ତାପରେ ଦେଇଥିଲି ମସଲା ପାଉଡର, ତାପରେ ଦେଇଥିଲି ହଳଦୀ ପାଉଡର ଆର୍ ନୁନ୍ ତ ଅଲରେଡି ଆଗୁ ଦେଇ ସାରିଛେଁ। ତ ଇଟାକେ ମୁଇଁ ଭଲସେ କରି ଭାଜି ଦେମି। ଭାଜି କରି ଯେନ୍ତା ବନାସନ୍ 2 ମିନିଟ୍ରେ ବନସି ବୋଲିକରି କହେସନ୍, ଲେକିନ୍ 2 ମିନିଟ୍ରେ କିଛି ବି ନାଇଁ ବନେ। ଆଜି କାଣା ହେଇଛେ ମୋର୍ ସାଙ୍ଗେ କିନି, ଆଗକେ ଗୁଟେ କଥାଟେ ମୁଇଁ କହେମି। ମାନେ, ଯେନେ ଯାଇଥିଲୁ ଆମେ କିନି କୁବି ଡାଲ୍ ଆନି, ତ ସେ ବାଟେ କିନି ମୋର୍ ବ୍ଲୁଟୁଥ୍ ଗୁଟେ କିନି ଖରାପ୍ ହେଇଗଲା ପାନି ପଡ଼ିକରି। କାଣା କହେମି ଆରୁ, 5 ଟଙ୍କାର କୁବି ଡାଲ୍ରେ କିନି ମୋର୍ ଏତେ ବଡ଼୍ ନୁକସାନ୍ ହେଇଗଲା ଯେ ମୁଇଁ ଆର୍ କାଣା କହେମି ସେ କଥା। ତ ମୁଇଁ କିନି ଆପଣମାନଙ୍କୁ ଫେର୍ ଗୁଟେ ନ୍ୟୁଜ୍ଟେ ବି ଦେବାର୍ ଅଛେ। ଯେନ୍ ମାନେ ବି ଇଚ୍ଛୁକ୍ ଅଛନ୍ ବେଲେ କିନି ମିଶବାର୍ ଲାଗି ଚାହୁଁଛନ୍ ବେଲେ, ମୁଇଁ ଗୁଟେ କମ୍ୟୁନିଟିରେ ପୋଷ୍ଟ କରିଥିଲି, ଆପଣମାନେ ଦେଖି ସାରିଥିବେ। ଫେର୍ ବି ମୁଇଁ ଫେର୍ ଥରେ ମୁଇଁ କହିଦେମି, ଆଉ ଏନିକେ ମୁଇଁ ସ୍କ୍ରିନ୍ରେ ସେ ଯେନ୍ ଷ୍ଟିକର୍ ବି ଲଗେଇଦେମି ବଲ। ତ ଇନ ତ ଇପି ହେଇଯାଇଥିଲା ନା, ଇପି ହେଲା ପରେ କିନି ବନେଇଦେଲି। ତାପରେ ମୁଇଁ ବାହାରକେ ଯେନ୍ତା ବାହାରିଛେଁ, କାଣା ଦେଖୁଛେଁ ଖାଲି। ଇଲୋ, ଇଲୋ। ଓଇ ହୋଇ। କେନ୍ତା ହେଇଛେ? ଯା, ଯା, ସାବୁନ୍ ଆନବୁ ଆର୍ ମୁହଁ ଧୁଇବୁ। ଛି ରେ, ଥୁକ୍ ଥି କରସି। माँ माँ होती है ସବୁବେଲେ। माँ हमेशा माँ ही होती है। ଯା, ତେଲ୍ ଆନବୁ ଯା। ଛି। ଯା, ଛି, ଯା, ତେଲ୍ ଆନବୁ ତ ଯା। ଯା, ନହେଲେ ଭିସଲିନ୍ ଆନବୁ ଯା। ଯେନ୍ କଥାଟା ମୁଇଁ କହବାର୍ ଲାଗି ଚାହୁଁଥିଲି, ସେଟା ଆପଣମାନେ ସ୍କ୍ରିନ୍ରେ ଦେଖି ପାରୁଥିବେ। ଯେନ୍ ମାନେ ବି ଇଚ୍ଛୁକ ଅଛନ୍, ୟୁଟ୍ୟୁବର୍ ମାନେ ବୋଲୁଛେଁ, ଆରୁ ଯେନ୍ମାନେ ତ ଟିମ୍ ଅଛନ୍ ଆମର୍ କୌଶଲ ସୁନ୍ଦରୀର, ଆରୁ ଆମେ ନମ୍ବର 1 ସାବିତ୍ରୀ ସତ୍ୟବାନର ଯେନ୍ ଟିମ୍ ଅଛନ୍, ସେମାନେ ତ ଇନ ମିଶି ଯାଇଛନ୍ ଅଲରେଡ଼ି। ଲେକିନ୍ ଯେନ୍ମାନେ ବି ମିଶବାର୍ ଲାଗି ଚାହୁଁଛନ୍, ନ୍ୟୁ ୟୁଟ୍ୟୁବର ହେଲେ କି ଆମର୍ ଏନ୍ତା ବି ୟୁଟ୍ୟୁବର ଯେନ୍ମାନେ କି ବେଶୀ ସାଙ୍ଗ ନାଇନା, ସାଙ୍ଗ ବନାବାର୍ ଲାଗି ଚାହୁଁଛନ୍, ତ ହେନ ଯେନ୍ ନମ୍ବର ଦିଆ ହେଇଛେ କିନି, ହେନ କଲ୍ କରିପାରବେ ଆରୁ କଥା ହେଇପାରବେ, ମେସେଜ୍ ବି କରିପାରବେ। କଲ୍ ତ ନାଇଁ ବି ଉଠନ୍, ବାକି ମେସେଜ୍ ବି କରିପାରବେ, ସେନ ମିଶି ପାରବେ। ଆରୁ ସେଟା ନିଜର୍ ଗୁଟେ ଭଲ୍ ଲାଗେ, ଲୋକର୍ ସାଙ୍ଗେ ମିଲାମିଶା କରବାର୍ ଲାଗି, ଲୋକମାନଙ୍କର୍ ସାଙ୍ଗେ ଗୁଟେ ଭେଟ୍ ଘାଟ୍ ହେବାର୍ ଲାଗି, ହେ କିନି? ଆମେ ଯାହାକେ ଭିଡିଓରେ ଦେଖୁଛୁଁ, ସେମାନକେ ବି ଆମେ ଭେଟି ପାରମୁ। ତ ଏନ୍ତା ଗୁଟେ ପ୍ରୋଗ୍ରାମ କରାହେଇଛେ, ଯେନ କି ଯେନ୍ ବି ଯାଇକରି ଭେଟି ପାରବା ଆରୁ ମିଶି ପାରବା ବଲ ତ ଆମର୍ ଗୁଟେ ଟିମ୍ ଯେନ୍ ପାଞ୍ଚଟା ଲୋକର୍ ଫେର୍ ଆର୍ ପାଞ୍ଚଟା ଲୋକ୍ ମିଶବେ, ହେନ୍ତା ଗୁଟେ ଟିମ୍। ତ ଇନ କିନି ଅଂଶିକା ଲଗଉଥିଲା ଯେନ୍ ବତରେ ଟିକା ଯେ କହ ନେଇ, ତ ତାହାକେ ଆଜ୍ ଫେର୍ ଗୁଟେ ନୂଆ ଡିଜାଇନର ଟିକା ଦେଇଦେମି। ଛୁଆମନକେ ବି ହସି ହସି କରି 100ଟା କାମ୍ ଭିତରୁ ସେମାନକେ ରେଡି କରି କରି ବଟାବାରଟା ବି ଗୁଟେ କାମ୍ ଏ, ଜାନୁଛ। ଯେତେ ମୁଡ୍ ଖରାପ ଥାଉ, ଲେକିନ୍ ଛୁଆମାନଙ୍କର ଉପରେ ବାହାର କରି ନାଇଁ ପାର ନି। ସବୁବେଲେ ହସୁଥିବ, ଖୁସ୍ ଥିବ, ଛୁଆମାନେ ଇଟା ହିଁ ଦେଖସନ୍। ଆରୁ ତାପରେ କିନି ଇନ ଅଂଶିକାର କୁରି ତ ଦେଖିକରି ଆପଣମାନେ ଜାନୁଥିବେ କେନ୍ତା ବତରର୍ କୁରି ଯେ ମାଗୋ। ଇନ ତାପରେ ଟିକା ଲଗେଇଦେନି ତାହାକେ। ଆରୁ ଇଟା ବି ଆମର୍ ଡେଲି ରୁଟିନ୍ ଭିତରେ ଗୁଟେ କାମଟେ ଆଏସି। ତାପରେ ମୁହୁଁରେ ଫେର୍ ପାଉଡର ଲଗେଇଦେନି, ତାର୍ ଲଗେଇ ହେଲା ବେଲେ କିନି ମୁହୁଁ ଗୁଲାକେ ପାଉଡର ଲଗେଇଦେସି। ତାପରେ କିନି ସେ ଟିକାରେ ବି କିନି ଲାଗି ନାଇଁ ଥିଲା ପାଉଡର, ଫେର୍ ଟିକେ ବାଗି ପାଉଡର ଦେଲି। ଆର୍ ଅଂଶିକା କିନି କାଁ ବୋଲଛି, "ଏନ୍ତା କର୍ ଯିମି ନା ମୁଇଁ, ଏନ୍ତା କର୍ ଯିମି, ଏନ୍ତା କର୍ ଯିମି ନା।" ତାପରେ ଏନ୍ତା କର୍ କାଏଁ ଯେ ଯିବୁ, ର ତତେ ଭଲ୍ କରି ମଖେଇ ଦଉଛେଁ ବେନି। ତାପରେ ପାଉଡରକେ ଟିକେ ଘଷି ଦେନି ମୁହୁଁ ଗୁଲାକେ, ଆର୍ ତାହାକେ ମୁଇଁ ବଟେଇ ଦେମି। ଏବେକା ସେ ଯିବା ଅଙ୍ଗନବାଡ଼ି ସେଣ୍ଟର। ଦେଖୁଛ କେନ୍ତା ଦିଶଲା ବୋଲଛେ ଆରୁ। ତ ତାପରେ କହେଲା ଲିପଷ୍ଟିକ୍ ନାଇଁ ଲଗେଇଦେବା, ତ ତାପରେ କିନି ତାହାକେ ଫେର୍ ଲିପଷ୍ଟିକ୍ ଲଗେଇଦେନି। ମରିଯିବ ତା ଲିପଷ୍ଟିକ୍ ଲଗା। ଫେର୍ ବି କିନି ହେତ୍କି ଟିକେ ଲିପଷ୍ଟିକ୍ ଲଗେଇଦେନି ଯେ ବି ତାହାକେ ନାଇଁ ହେଲା ଜିନିଷ। ମୁଇଁ ନାଇଁ, ଇଟା ଏନ୍ତା ଲିପଷ୍ଟିକ୍ ଲଗେଇ ଦେଇଛି, ଏତ୍କି ଟିକେ ଲିପଷ୍ଟିକ୍ ଲଗେଇ ଦେଇଛି। ତ ତୁଇ ଯେତେ ତୋର୍ ଓଟ୍ ଅଛେ ହେତ୍କି ତ ଲଗେଇଥା ବେନି। ତ ଆଜ୍ ମତେ ବନାବାର୍ ଅଛେ ବରି, ମାନେ ସୁଜି ବରି ଜାନୁଛନ୍। ଅଂଶିକାକେ ବି ଇଟା ମ୍ୟାଗି ନେଇ ଦେଇଥିଲି, କୁରି ଦେଲି ବେଲକେ ତ ସେ ରେଡି ହେଇକରି ବାହାରି ଗଲା ବେଗ୍ ବସ୍ତା ଉଲେଇ ହେଇକରି। ଆରୁ ତାପରେ ମୁଇଁ କହେଲି ଯେ କିନି ଇପି ଖାଇବାର୍ ଅଛି କିନି କହ। ତ ଖାଇବାର୍ ଅଛେ, ସେ କହେଲା ଖାଇବାର୍ ଅଛେ, ଖାଇବାର୍ ଅଛେ। ତ ମୁଇଁ କହେଲି ଯା ହେନ୍ତା ହେଲେ କେଚରା ଫିକି କରି ଆସ୍ବୁ, ଯେନ୍ ମୁଇଁ ଏବେକା ଛାର୍ କାଢ଼ିଛେଁ, ଇଟାକେ ନେ ଫିକି କରି ଆସ୍ବୁ ବେନି। ତ ସେ ଗଲା ଫିକବାର୍ ଲାଗି। ଖାଇବାର୍ ଥିଲେ କେନ୍ ନାଇଁ କବାର୍ କରେ। 10 ନେ ବାଜିଥିଲା, ଫେର୍ ବି ସେ ଯିମି ନା ଯିମି ନା ହଉଥିଲା ଜିନିଷ। ତାପରେ କିନି ମୁଇଁ ଜୁଏ ଟିକେ ଧରାଲି, ଆରୁ ଜୁଏ ଧରି କରି ବାହାରେ ଗ୍ୟାସ୍ କେତେ ସାରବ ଭାଇ, ଗ୍ୟାସ୍ ବି ତ ସାରବ ବେଲେ ଫେର୍ ଘିନବାର୍ ଲାଗି ଫେର୍ ପଇସା ଲାଗ୍ବା। ତ ଏମର୍ଜେନ୍ସି ଲାଗି ଛଚୁଛେଁ ଗ୍ୟାସ୍ ଟିକେ ଟିକେ, ଚୁଲିରେ ଟିକେ ଟିକେ ରାନ୍ଧସି, କିଛି କାମ୍ ହେ ନାଇଁ ବେଲକେ କହ କିନି। ଆରୁ ଟିକେ କିଛି ଦିନ୍ ଗଲା ପରେ ଫେର୍ ମୋର୍ ଯେତେବେଲେ ଘରର୍ କାମ୍ ମାନେ ଆରମ୍ଭ ହେଇଯିବା, ହେତେବେଲକେ ତ ମୁଇଁ କରି ବି ନାଇଁ ପାରେ ଜିନିଷ, ରାନ୍ଧି ବି ନାଇଁ ପାରେ ଚୁଲିରେ। ତ ଏନ ପାଏନ୍ ଟିକେ ଗରମ୍ ହେବାର୍ ଲାଗି ଛାଡ଼ି ଦେଇଥିନି ଜୁଏ। ଦେଖୁଛ ଯେନ୍ ବତରେ ଧରୁଛେ ଯେ 10 ବାଜଲା ବେଲେ କିନି କୁହୁଲିବାର୍ ଆରମ୍ଭ ହେଇଯାଏସି। ଆରୁ ଇଟା କିନି ଅଂଶିକା ଯାଇ ସାରିଥିଲା ନା, ଆୟୁ ବି ଗାଧି ବୁଡ଼ି କରି ଯାଇ ସାରିଥିଲା ନା, ଆରୁ ମୁଇଁ ଦୁରା ବାଗି, ସୁଜି ଥିଲା କିନି, ସେଥି ଦୁରା ବାଗି ଘିନି ଆନିଗନି ବଲ ତ ଗୁଟେ ପ୍ୟାକେଟ୍ ଆର୍ ମିକ୍ସ କନି, ଆରୁ ଦୁଇ ତିନିଟା ଟିକେ ଟିକେ ମିକ୍ସ କନି, ଆରୁ ଏକା ଇଟାକେ ମୁଇଁ ଫେର୍ ଗୁଲନି। ତ ସୁଡ଼ା ଦେଇଥିନି, ନୁନ୍ ଦେଇଥିନି, ମିର୍ଚା ପାଉଡର ଦେଇଥିନି, ଆଉ ଏଟାକେ ଗୁଲବା ଷ୍ଟାର୍ଟ କନି। କୁହୁଲୁଛେ ଯେନ୍ତା ଯେ ତ କାଣା କହେମି, ସେ କୁହୁଲାରେ ଅଧା ମୁଡ୍ ଖରାପ୍ ହେଇଯାଉଛେ। ମାନେ ଖାଲି ମୋର୍ ଆଡ଼କେ ଏକା ସେ କୁହୁଲାଟା ଯାଏସି। ଘରର୍ ସେ ଆଡ଼େ ରାନ୍ଧଲେ ଭଲ୍ ହେତା, ଲେକିନ୍ ସେ ଆଡ଼େ ମତେ ରାନ୍ଧବାକେ ଇଚ୍ଛା ନାଇଁ ଲାଗବାର୍, ତ ଇ ସାଇଡ୍ରେ ହିଁ ରାନ୍ଧୁଛେଁ ଜାନୁଛ। ତ ସୁଜି ବରି ବନାମା, ଆରୁ ଇଟା ପୁରା ପାଏନ୍ କରମି ବଲ ତ, ପୁରା ମୁଟା ନାଇଁ କରେ, ପୁରା ପାଏନ୍ କରମି ଆର୍ ବନାମି। ଏନ୍ତା ଦିନ୍ ହେଲେ କିନି ଇଚ୍ଛା ଲାଗ୍ସି ବରି ମାନେ ବନାବାର୍ ଲାଗି। ଶୀତ୍ ମାସ୍ କିନି ତ ଖରାରେ ହେନ୍ତା ବି ରହବାକେ ତ କାହାକେ ଇଚ୍ଛା ନାଇଁ ଲାଗେ, କାହାକେ ଭଲ୍ ନାଇଁ ଲାଗେ। ତ ଆମେ ତ ଭଜା ବରି, ତାପରେ କଖାର୍ ବରି, ଫୁଲ୍ ବରି, ଇ ସବୁ ବରି ମାନେ ତ ବନେଇ ନାଇଁ ପାରୁଁ। ଲିଆ ବରି, ଫୁଲା ଲିଆ ବରି, ମୁଇଁ ଇଟା ସବୁ ନାଇଁ ବନେଇ ପାରେ ରେ ବୁଆ। ଇ ବରି ମାନେ ବନେଇ ପାରମି, ପାପଡ଼ ବରି ହେଲା, ତାପରେ ସେ ପାଏନ୍ ସିଝା ପାପଡ଼ ହେଲା, ତାପରେ ଜିଲେବି ବରି ହେଲା, ତାପରେ ଏନ୍ତା ସୁଜି ବରି ହେଲା, ଇ ସବୁ ବରି ବନେଇ ପାରମି ମୁଇଁ। ବାକି ହେ ଯେନ୍ ବିରିର ବରି ନାଇଁ ବନେଇ ପାରେ, ସତ୍ କହେଲେ ହେବା। ମତେ ବନାବାଟା ଅସୁବିଧା ନାଇଁ, ସେ ଧୁଇବାଟା ମତେ ଅସୁବିଧା ଲାଗ୍ସି, ତ ମୁଇଁ ହେଥିର୍ ଲାଗି ନାଇଁ ବନାବାର୍। ଯେବେ ଆମର୍ ଗାଁ ଯିମି ବେଲେ ବନାମି। ଆରୁ ଏକ୍ଚୁଆଲି ମୁଇଁ ପଠେଇଦେଲେ ବି ହେତା, କି ପଏସା ବି ଦେତି, କି ଘିନି ଦିଅ ଆରୁ ବନେଇ ଦିଅ ବୋଲିକରି ବି କହେଲେ ହେତା। ଲେକିନ୍ ମୋର୍ ସାନ୍ଲି ମାର୍ ହାତ୍ କିନି ଖଣିଆ ହେଇଛେ, ଆର୍ ମୋର୍ ମଝିଆ ମା କିନି ଏବେ ତାର୍ ହେତ୍କି ମାନେ କବାର୍ କରବା କି ତ ତର୍ ତର୍, ସେ ପାରୁ ନାଇଁ ପାରୁ ସେ କବାର୍ କରବା, ହେଁ। ବାକି ମତେ ଟିକେ ଭଲ୍ ନାଇଁ ଲାଗବାର୍ ଯେ ଏଛେନ୍ ଝୁନୁର ବି ଏକ୍ଜାମ୍ ଟାଇମ୍ ଚାଲିଛେ, ସେ ବି କଲେଜ୍ ଯାଉଛେ, ପଢ଼ାପୁଢ଼ି କରୁଛେ, ତ ହେଥିର୍ ଲାଗି କିନି ମୁଇଁ ଯେତେବେଲେ ଯିମି କିନି, ମଝି ନା ତ ଏକ୍ଜାମ୍ ଟାଇମ୍ରେ ଦେଖ ମଝି ମଝି 4 ଦିନ୍ 5 ଦିନ୍ ଗ୍ୟାପ୍ ରହେବା, ତ ହେତ୍କି ଦିନ୍ ତକ୍ ମୋର୍ ସାନ୍ଲି ମାର ବି ହାତ୍ ଠିକ୍ ହେଇଥିବା ନା, ତ ଝୁନୁ ଟିକେ, ମୁଇଁ ଟିକେ, ଆମର୍ ସାନ୍ଲି ମା ଟିକେ, ଆମର୍ ମଝିଆ ମା ଟିକେ ମିଶି ମିଶି କରି ଏନ୍ତା ବନାମୁ ବରି, ଫୁଲ୍ ବରି ବନାମି ଆର୍ ଆନମି ବଲ ତ, ଆର୍ ବାକି କିଛି ବରି ଆମେ ନାଇଁ ଖାଉଁ ରେ ବୁଆ। ହଁ, ଭଜା ବରି ବୁରା ଟିକେ ବନାମି ବଏଲେ ବନାମି, ଆର୍ ନାଇଁ ହେଲେ ନାଇଁ। ତ ଇନ ବରି ଯେନ୍ ସୁଜିଟା ନେଇକେ ପହେଲା ଘାଣ୍ଟି ଦେନି, ତାପରେ ଯାଇକରି ମୁଇଁ ରନ୍ଧା ବଢ଼ା କରମି। ଥଣ୍ଡା ହଉଥିବା କିନି, ହେଥିର୍ ଲାଗି ପୁରା ପାନ୍ଚିଆ କରି ଛାଡ଼ି ଦେଇଛେଁ। ଯଦି ନାଇଁ ହେବା ଶୀତଲ୍ ହେଲା ପରେ ବେଲେ ଫେର୍ ଟିକେ ବସେଇଦେମି, ହେତି କାଣା ଅଛି ନି। ତ ସୁଜି ଜାନୁଛନ୍, ଶୁଖଲା ପରେ ଟିକେ ଥଣ୍ଡା ହେଲା ପରେ ଗାଠୁଆ ହେଇଯାଏସି, ହେ କି ନି? ତ ତାପରେ ଅନ୍ଧାନ୍ ପାନି ଟିକେ ବସେଇଦେଲି ସିଆଡ଼େ, ଆର୍ ଇଆଡ଼େ କୁବି ଡାଲ୍ ଇଟା 5 ଟଙ୍କାର ମୁଇଁ ଘିନି ଆନିଥିନି, 5 ଟଙ୍କାର କୁବି ଡାଲ୍। ତ ମତେ ତ ଗୁଟେ ଲୋକକେ କେତେନି କେତେ ହେଇଯିବା, ଆମର୍ ଛୁଆମାନେ କେନ୍ ଖନ୍ ନାଇଁ, ମୁଇଁ ଗୁଟେ ଲୋକ୍ ହି ଜନ୍ତୁ ଅଛେଁ କୁବି ଡାଲ୍ ରଟକିବାର୍ ଲାଗି। ବାକି ଇଟା ନଡ଼ଗା କିନି ବହୁତ୍ ମିଠା ଲାଗୁଥିଲା। ତ ନଡ଼ଗା ଯେନ୍ଟା କିନି ପାଞ୍ଚିଆ ଲାଗଲେ କିନି ସେନର୍ ଶାଗ୍ ଭଲ୍ ନାଇଁ ଲାଗେ। ଯେବେ ବି ଆପଣମାନେ କୁବି ଡାଲ୍ ଘିନବେ କିନି କି କୁବି କି ବି ଘିନବେ, ପହେଲା ନଡ଼ଗା ଟିକେ ଚାବି କରି ଦେଖବେ। ଯେନ୍ଟା ପାଞ୍ଚିଆ ଲାଗୁଥିସି, ଯେନ୍ଟା ସିଠା ଲାଗୁଥିସି, ସେଟା ସ୍ୱାଦ୍ ବିଲକୁଲ୍ ନାଇଁ ଲାଗେ। ଯେନ୍ତା କରି ବି ସେଟା ରାନ୍ଧ, ଯେତେ ତେଲ୍ ମସଲା ଦେଇକରି ବି ରାନ୍ଧ, ସ୍ୱାଦ୍ ନାଇଁ ଲାଗେ। ଆର୍ ଯାହାର୍ ନଡ଼ଗା କିନି ମିଠା ଲାଗୁଥିସି କିନି, ତାର୍ କିନି ଡାଲ୍ ବି ସ୍ୱାଦ୍ ଲାଗ୍ସି, ତାର୍ କୁବି ବି ସ୍ୱାଦ୍ ଲାଗ୍ସି। ଯେବେ ବି ଘିନବ, ଏନ୍ତା ଟ୍ରାଏ କରି କରି ଘିନବ। ଆର୍ ଭାଜି ଶାଗ୍ ଯଦି ଘିନବ କିନି, ସେଟା ବିସର୍ ମାରୁଥିସି। ଯେନ୍ ଭାଜି ଶାଗ୍ ବିସର୍ ମାରୁଥିସି, ସେଟା ସ୍ୱାଦ୍ ଲାଗ୍ସି, ଯେନ୍ଟା ବିସର୍ ନାଇଁ ମାରେ କିନି, ସେଟା ସ୍ୱାଦ୍ ନାଇଁ ଲାଗେ। କାରଣ ଆମର୍ ଶାଗ୍ ତୁନ୍ ବିକସନ୍ କିନି, ହେଥିର୍ ଲାଗି ମୁଇଁ ଜାନିଛେଁ। ଇ ଗୁଟେ ଗୁଟେ ଛୋଟିଆ ଛୋଟିଆ ଟ୍ରିକ୍ ଆପଣମାନଙ୍କର ସାଙ୍ଗେ ସେୟାର କନି। ଆପଣମାନେ ଜାନିଥିଲେ କି ନାଇଁ ଯେ ମୋର୍ ସାଙ୍ଗେ କମେଣ୍ଟରେ ସେୟାର କରବେ। ଯଦି ଇନର୍ କମେଣ୍ଟ ଅଫ୍ ଥିବା ବେଲେ ଅଲଗା କେନ୍ ଭିଡ଼ିଓରେ ବି ଯାଇକରି କମେଣ୍ଟ କରି କରି କହିପାରବେ। ତ ଇନ ପହେଲା ମୁଇଁ ଡାଲ୍କେ କାଟିଦେଲି ମସ୍ତ, ଆର୍ ବଚଲା ଡାଲ୍କେ ବାନ୍ଧି କରି ଫେର୍ ରଖିଦେଇଛେଁ କାଲକର୍ ଲାଗି। ଆଏଜ୍ କେତେ ଖାଇମି, ଥୋଡ଼ି ନା ମାନେ ଭେଇ ଗାଏ ଗୋରୁ ଏ ଥରି ଯେ ରଟକି ରଟକି ଖାଇଦେମି ସାଙ୍ଗେ। ତ ଇନ ତାପରେ କଢ଼େଇ ବସେଇଦେନି, ମିର୍ଚା ଆରୁ ପାତଲଘଣ୍ଟା ଗୁଟେ ଆନିଛେଁ, ଇନ ଶାଗ୍ ବି ଆନି ପକାଲି ଧୁଇ କରି। ଇ ଯେନ୍ କୁବି ଡାଲ୍ ଲାଗି କିନି ମୋର୍ ବ୍ଲୁଟୁଥ୍ ଖରାପ୍ ହେଇଥିଲା, ଇ ଏତ୍କିଟା କୁବି ଡାଲ୍ ଲାଗି କାଁ କହେମି କହ, ଆଜି ମୋର୍ ବ୍ଲୁଟୁଥ୍ ଖରାପ୍ ହେଇଗଲା, ମୋର୍ ମୁଡ୍ ପୁରା ଖରାପ୍ ଜାନିଛ। ଗୁଟେ ହେ ବ୍ଲୁଟୁଥ୍ ଅଛି, ଆର୍ ଗୁଟେ ବ୍ଲୁଟୁଥ୍ ତ କେବେ ବି ୟୁଜ୍ ନାଇଁ କରବାର୍, ବହୁତ୍ ଦିନ୍ ହେଲା ନା, ତ କେନ୍ତା ହେଇଥିବା ଯେ କିଜାନି। ତ ଆଏଜ୍ ଡାଲ୍ ଶାଗ୍ ସାଙ୍ଗେ ଟିକେ ଜମ୍ବା ଆରୁ ଭାତ୍ ତୁନ୍ ଟିକେ ଖାଇ ହେସି, ପଖାଲ୍ ଟିକେ ଯାଏସି ବଲ ତ ଆମେ ବନେଇ କରି କେନ ଏବେ ରାନ୍ଧୁଛୁଁ କହ। ଡାଲ୍ ଶାଗ୍ ବହୁତ୍ ଦିନ୍ରୁ ମତେ ଏକ୍ଚୁଆଲି ଇଚ୍ଛା ଲାଗୁଥିଲା। ମୁନଗା ଡାଲ୍ ଦୁରା ରାନ୍ଧତି ବୋଲଥିନି ଯେ ମୁନଗା ଏବେ ଫୁଲ୍ ଫୁଟବାର୍ ଦିନ୍ ଅଛେ, ତ ସବୁ ତ ବୁଢ଼ା ବୁଢ଼ା ହେଇଗଲାନ ପତର୍, ରାନ୍ଧଲେ ବି କେନ ପାଏବ ହେନ ଡାଲ୍ ଯେ ରାନ୍ଧି କରି ଖାଏବନି। ତ ସେଟା ଥିଲା କଥା। ତାପରେ ଆସିଗନି ମୁଇଁ ଘରକେ, ଆର୍ ମିର୍ଚା ଦୁରା ମା ଘିନିଥିଲେ, ତ ଏଟା ଫ୍ରିଜରେ ରଖିଦେଇଥା ବେଲେ, ତ ମିର୍ଚାକେ କିନି ରଖିଦିଅ ବେନି ଯେ ସେମାନେ ଫେର୍ ପାଏନ୍ ତି ରଖିଦିଛନ୍, ଜାନିଛ, ପାଏନ୍ ପଚ୍ ପଚି ଯାଉଥିଲା, ସେଟାକେ ଫେର୍ ସୁଖାଲି, ତାପରେ କପଡ଼ାରେ ପୁଛଲି, ଆର୍ ଜରିରେ ବାନ୍ଧି କରି ରଖିଦିଥିମି, ତାର୍ ପରେ ତ ଖରାପ୍ ନାଇଁ ହେବା, ନାଇଁ ହେଲେ ତ ଖରାପ୍ ହେଇଯିବାନି। ତ ସରଲା, ଇନ ଟିକେ ପୁଛି ପୁଛା ବି ଦେସି, ମୋର୍ ଟିକେ ଇ ଦୋଷଟା ଅଛେ ସଫା ସୁତରା କରବାର୍। ଆର୍ ତ ଚାଲନ୍ ଫେର୍ ସିଆଡ଼େ ଥଣ୍ଡା ହେଇଥିବା ନା, ତୁନ୍ ବି ରେଡି ହେଇଯାଇଥିଲା ନା, ତ ଚାଲନ୍ ସିଆଡ଼େ ବନାମା। ଆରୁ ତ ବରି ତ ନାଇଁ ବନଲା, ଜିଲେବି ବରି। ଆଏଜ୍ କିନି ଯେତେବେଲେ ମୁଇଁ ବରି ବନାଲି, କାଣା କହେମି ଆଜିର୍ କଥା, ଆଜି ମୋର୍ ଲକ୍ ହିଁ ଖରାପ୍ ଥିଲା ଜାନିଛ, ସକାଲୁ ହିଁ ମୋର୍ ଦିନ୍ ଖରାପ୍ ଏଖା ଥିଲା। କାର୍ ମୁହଁ ଦେଖିକରି ଉଠିନି ଯେ ଭଗବାନ୍ ହିଁ ଜାନବା। ସକାଲୁ ତ ପହେଲା କୁବି ଡାଲ୍ ଘିନି ଆନି ଗଲା ବେଲକେ ମୋର୍ ବ୍ଲୁଟୁଥ୍ ପାନି ପଡ଼ିକରି ଖରାପ୍ ହେଇଛେ, ହେଁ। ଆର୍ ତାପରେ ଖରା ଉଘ୍ରାଲା, ଖରା ଉଘ୍ରାଲା କେ ମୁଇଁ କାଣା ଭାବନି, ଖରା ତ ଉଘ୍ରାଲା ନା, ବାଦଲ୍ ବାଦଲ୍ ଖରା ଖରା କରୁଛେ, ଶୁଖିଯିବା ବରି। ମୁଇଁ ବନେଇ ପକାସି। ସବୁଦିନ୍ ଖାଲି ଦେଲ୍ ଖାଏସୁଁ, ଖାଲି ଦେଲ୍ କିଛି ଗୁଟେ ଭଜା ଭୁଜି ହେଲେ ଟିକେ, ଜାନୁଛନ୍ ଟିକ୍ନା ବାଗି କଥା ଏ। ତ ମୁଇଁ ସେଟା ଭାବି କରିକିନି ମୁଇଁ ବରି ବନାବାର୍ ଆରମ୍ଭ କନି। ଯେତେବେଲେ ଗୁଲି ସାର୍ନି, ମାନେ ଘାଣ୍ଟି ସାର୍ନି ନି, ତାପରେ ସେ ଖରାଟା କାହିଁ ଭାଗିଗଲା ଯେ, ଅଷାଢ଼ ମାସ୍ ଥୋଡ଼ି ଏ ଯେ ଖରା ନାଇଁ କରେ, ପୁରା ବାଦଲ୍ ଗୁଡ଼ୁପ୍ କରିଥିବା ନା, ଗୁଡ଼ୁପ୍ କରିଥିବା ନା ବଲବ। ମୁଇଁ ଭାବଲି ଖରା ତ କରବା ଏଖା, ଖରା ଖରା ବାଦଲ୍ ବାଦଲ୍, ଶୀତ୍ ମାସର୍ ଦିନ୍ ତ ଖରା ଖରା ବାଦଲ୍ ବାଦଲ୍ କରବା ତ ଶୁଖିଯିବା। ଯେତେବେଲେ ବନେଇ ସାରିଛେଁ ନେଇ କେଁ, ଖରା ଟିକେ ବି ନାଇଁ ଉଘ୍ରାଲା ଆର୍ ମୋର୍ ବରିଟା ହେ ସାଙ୍ଗଟା ହେ ସାଙ୍ଗେ ରହିଯାଇଛେ। କାଣା କର୍ମି ଯେ କିଜାନି। ଏକ୍ରେ ତ ଏତେ ପରିଶ୍ରମ କରବ, ପଏସା ଖର୍ଚ୍ଚା କରିକିନା ବନାବ, ଫେର୍ ଭଲ୍ ନାଇଁ ବନଲେ ନେଇ କେଁ ମନ୍ଟା ଖରାପ୍ ହେଇଯାଏସି। ବରିଟା ତ ଜିଲେବି ବାଗି ବନଲା ନାଇଁ, ତ ମୁଇଁ ଚାମଚ ଚାମଚ କରିକିନା କିନି ଏନ୍ତା କପଡ଼ାରେ ଟିକେ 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 କରି ରୁକି ଦେଇଛେଁ, ଯେନ୍ତା କି ପାପଡ଼ ବାଗି ହେବା। ଛାନଲା ପରେ ହିଁ ଜାନି ହେବା କାଣା ହେବା ଯେ। ଆପଣମାନଙ୍କୁ କେନ୍ତା ନାଇଁ ଦେଖାମି, ସେତେ ଦିନ ତକ୍ ବି ତ ଜଗି କରି ବସିଥିବେ ନା, ସବସ୍କ୍ରାଇବ୍ କରି ଦେଇଥିବେ ବାକି, ହଁ। ଆର୍ ସୁଜି ବରି ଆପଣମାନେ ବନାଲେ ନା କି ନାଇଁ, କେନ୍ କେନ୍ କେଁ କେଁ ବରି ବନାଲେ ନା? ଯଦି କିନି ଫୁଲ୍ ବରି ମାନେ ବନେଇଛ ହେଲେ ଆମ ଘରକେ ଦୁରା ପାର୍ସଲ୍ କରିଦେବ ଲିଆଡ଼ ଗାଁକେ। ତ ଇନ କିନି ଦେଖୁଛନ୍ ତ ପୁରା ପାନିଆ, ପୁରା ପାନିଆ କରିଥିଲି ଆର୍ ପୁରା ଖଟେ ବନିଗଲା। ଅଧା ଜରି ମାନେ ପାଏ ହେବା, ପାଏ ବାଗି କିନି ପାଏକେ ଦେଖୁଛ କେତେ ସାରା ବରି ବନିଗଲା। ସୁଜି ବରି ମତେ ଇଥିର୍ଲାଗି ଭଲ୍ ଲାଗ୍ସି, ବହୁତ ସାରା ବନି ଯାଏସି। ଟିକେ ବାଗି ବନାବ କିନି ବହୁତ ସାରା ବନି ଯାଏସି। ତ ଇ କଥାରେ ଗୁଟେ ଲାଇକ୍ ଜରୁର ସେ କରିଦିଅ। ଯଦି ପାସରି ଯାଇଛ ବୋଇଲେ ଫେର୍ ଥରେ ବି ସୋର୍ କରିଦଉଛେ, ମଝି ମଝି ଟିକେ ଟିକେ ସୋର୍ କରିଦେସି ମୁଇଁ। ତ ଇନ ସରଲା ଫାଇନାଲି ବରି ବନାବାର, ଅଥା ହେଇଗନି ମୁଇଁ, ଅଥା ହେଇଗନି ରେ ବାପରେ। ସରିଗଲା ବଡ଼ି ବନାବାର୍। ଏବେ ଟିକେ ଭାତ ପଖାଲ୍ ଖାଇ ପକାମା, ଭୋକ୍ ଲାଗଲା ନା। ଏକ୍ଚୁଆଲି ଇନ ଛାଡ଼ି କରି ମାନେ ଯାଇପାରେ ନା, କୁକୁରା ଘାଇକି ବୁକିଦେବା ଉପରକେ। ତ ଇନିକେ ହିଁ ବସିକରି ଖାଇମି। ଆଜ୍ ଖରା କରୁଛେ ବେନି, ହଁ, ଦେଖ ବାଦଲ କରୁଥିଲା, ତାପରେ ନାଇଁ ବନା ବେନି, ତାପରେ ଖରା କଲା, ଖରା କଲା କେ ବନାସି ବେନି, ବନାସି ବେନି ଯେ ଫେର୍ ବାଦଲ କଲା ନା, ଗୁପୁଟ କରି ଦାବି ଦିଛେ, କାଁ କରବ କହ? ଅଣ୍ଟା ଦୁଖିଗଲା ରେ। କିଛି ଲୋକକେ କେନ୍ତା ଲାଗ୍ସି ଯେ ବୁଆ, ମାନେ ସବୁ ଟାଇମ୍ ଭାଷା କାଢୁଥିସନ୍, ସବୁବେଲେ ଖାଲି କାଁ କାଁ, କଁ କଁ, କିଁ କିଁ, ସବୁବେଲେ ରଡୁଥିସନ୍ ନା ବୁଆ, କେନ୍ତା ଲାଗ୍ସି ଲୋକମାନକେ ଯେ। ହେନ୍ତା ନାଇଁସେ ବୋଲ ତ, ଆମେ ନାଇଁ ରଡୁଁ ବୋଲି ନାଇଁସେ, ବାକି ଏନି ଟାଇମ୍ ଲୋକ୍ ରଡୁଥିସନ୍। ଆମେ ଭଲକା ବସ୍ତିତି ନାଇଁସେ, ବସ୍ତିତି ହେଲେ ତ ଆର୍ କେତେ କଲ୍ କଲ୍ ହେଇତି ଯେ ବୁଆ, ଲୋକ୍ ଲାଗି ଜାନେ। ଏନି ଟାଇମ୍ ପୁରା ମାନେ ଭାଷା ବାହାରୁଥିବା, ଆମେ ବି ରଡୁସୁଁ, ଆମେ ବି କଲ୍ କଲ୍ ହେସୁଁ। ସବୁବେଲେ କିଏ ହେନ୍ତା କଲ୍ କଲ୍ ହଉଥିସି ଯେ? ମତେ ବିଲକୁଲ ଭଲ୍ ନାଇଁ ଲାଗେ। ମୁଇଁ ବି କଲ୍ କଲ୍ ହେସି, ମୁଇଁ ବି ରଡ୍ସି, ନାଇଁ ରଡେ ବୋଲି ନାଇଁ କହେ। ସବୁଥିର୍ ଗୁଟେ ଟାଇମ୍ ଥିସି, ଗୁଟେ ସିଚୁଏସନ୍ ଥିସି, ଗୁଟେ ଲିମିଟ୍ ଥିସି। ସେଟା ଦେଖିକରି ଛୁଆ ପିଲାମାନେ ବି ସେନ୍ତା ଭାଷା କରବେ, ସେନ୍ତା କଥା ହେବେ। ବିନା ଭାଷାଥି କଥା ନାଇଁ ହୁଅନ୍। କିଛି ଲୋକର ପ୍ରକୃତି ହିଁ ଏନ୍ତା ଥିସି ବାଗିର୍ ଲାଗ୍ସି।